ଜୁହାର, ଜୟ ମା ସମଲେଇ, ଜୟ ମା ଅଷ୍ଟସ୍ୱରୂପା। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ଚାଲ ଦେଖମା ଆଜି ମୁଇଁ କାଣା କାଣା କରୁଛେଁ ଯେ। ଆଉ ପ୍ଲିଜ୍ ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ଗୁଟେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍ କରବେ। ଆଉ କିନି ଆଗକେ ଆପଣମାନଙ୍କୁ ଭଲ୍ ଭଲ୍ ଭିଡିଓ ଆନମି, ମୁଇଁ ଦେଖାମି। ତ ଚାଲ ଦେଖମା ଏଟା ମୁଇଁ କାଣା କରୁଛେଁ ଯେ। ଏଟା କିନି ମୁଇଁ ପଣସ୍ କାଟୁଛେଁ। ଆମର୍ ଗାଁନୁ ଆନିଥିଲି ପଣସ୍, ବେଲେ ଏ ପଣସ୍କେ କିନି ଛାଚି କରି ଇଟା କାଟୁଛେଁ ମୁଇଁ। ଆଉ ବଡ଼୍ ପଣସ୍ କିନି ବେଲେ କାଟି ନାଇଁ ହଉଥି, ଚକୁଥି କାଟଲି। ଆର୍ ପନଖି ତ ହେନ୍ତା ବି ଟିକେ ଥୁଥା ବାଗିଟେ, ନାଇଁ ଧରୁଥି ବେଶୀ। ତ କିନି ଆଜି ମୁଇଁ ଇଟା କରମି ପଣସ୍ ଚିପ୍ସ। ଆଉ ଇଟା ମୁଇଁ କାଟୁଛେଁ ପଣସ୍। ତ ମୁଇଁ ପହେଲା କିନି ବଡ଼୍ ବଡ଼୍ କରି ପଣସ୍କେ କାଟି ନେଇଥିଲି। ତ ମୋର୍ ଶାଶ୍ ବୋଇଲେ, ଟିକେ ବଡ଼୍ ବଡ଼୍ କଲେ ନାଇଁ ସିଝେ, ଟିକେ ଛୋଟ୍ ଛୋଟ୍ କର ବୋଇଲେ, ବେଲେ ମୁଇଁ ଇଟା ଛୋଟ୍ ଛୋଟ୍ କରି କାଟୁଛେଁ ପଣସ୍କେ। ଆଉ ମୁଇଁ କେନ୍ତା କରି ପଣସ୍ ଚିପ୍ସ କରମି ଯେ ଆପଣମାନଙ୍କୁ ଦେଖାମି। ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହୁନ୍। ତ ମୁଇଁ ଇନ କିନି ପଣସ୍କେ କାଟି କୁଟା ନେଲି, ଆଉ କିନି ଧୁଇ କରି ଇଟା ମୁଇଁ ହଲ୍ଦି ପାନି ସିଝେଇ ନେଇଛେଁ। ଆଉ ନୁନ୍ ଟିକେ ଦେଇ ନେଇଛେଁ ଏଥି, ସିଝବା, ଯେନ୍ଟା କି ଇ ନୁନ୍ ବି ପୁରା ଭେଦବା, ହେତି ବୋଲି ନୁନ୍ ଟିକେ ଦେଇ ନେଇଛେଁ। ତ ଇଟା ସିଝୁ, ଆଉ ଚାଲ ଦେଖାମି ମୁଇଁ କେନ୍ତା କରି ମସଲା ବନାମି ଯେ ଛାନବାର୍ ଲାଗି। ତ ଇଟା ମୁଇଁ ନେଇଛେଁ ପିଠଉ, ଅଲୁଆ ଚଉଲ୍ ବୁତୁରେଇଥିଲି, ଲେସୁନ୍, ଶୁଖା ମିର୍ଚା ଆଉ ଜିରା ଦେଇକରି ପିସିଛେଁ। ଆଉ ଇଟା ଦେଖ, ମୁଇଁ ଇନା ଦଉଛେଁ ଆରାରୁଟ୍ ପାଉଡର୍ ଟିକେ। ଆଉ ଏନ୍ତା ପିଠଉ ଟିକେ ହେଲେ କିନି ଚିପ୍ସ କରବ ବେଲେ ଭଲ୍ ଲାଗ୍ସି ଦେବାର୍ ଲାଗି, ଗୁଲି ହେସି ଆଉ ଟିକେ ମୋଟା ହେସି ବି। ବେଲେ ଇନ ମୁଇଁ ଆରାରୁଟ୍ ପାଉଡର୍ ଆଉ ଦେଇନେଲି ନୁନ୍। ତାର୍ ପରେ ଇନ ମୁଇଁ ଦେମି କଲର୍ ଗୁଣ୍ଡ ଟିକେ, ଆଉ ହଲ୍ଦି ତ ଦେଇଛେଁ ପଣସ୍ ଥି, ବେଲେ ଫିର୍ ବି ଟିକେ ହଲ୍ଦି ଟିକେ ଦେଇନେମି। ଆଉ ଇନ ମିର୍ଚା ଗୁଣ୍ଡ ଟିକେ ବି ଦେଇନେଲି। ଆଉ ମସଲା ଗୁଣ୍ଡ ମାନେ ଯେନ୍ଟା ଟିକେ ଟିକେ ଅଛେ ସବୁ ଦେଇନେଲି, ଜିରା ଗୁଣ୍ଡ, ଧନିଆ ଗୁଣ୍ଡ ଯେନ୍ଟା ବି ଅଛେ। ଆଉ ଏଟାକେ ମିକ୍ସ କରିନେମା। ଆଉ କିନି ମୁଇଁ ଇନ ଆମେ ଧନୁଯାତ୍ରାନ ଘିନିଥିଲୁଁ ପାଉଡର୍‌ଟେ, ଏଇଟା ଦେଖାମି କେଁ ପାଉଡର୍ ଯେ। ଏଟା ଛାନଲା, ଜାଣା ବି ଛାନବ କିନି, ଏଟା ଛାନବ ବେଲେ ମସ୍ତ ଶୁଖା ହେସି ଏଟା। ତାର୍ ନାଁ ଏଟା କାଣା ଏ ଯେ, ଆପଣମାନଙ୍କୁ ଦେଖଉଛେଁ ର। ଆଉ ଏଟା ଦୁଇଟା ମସଲା ଆଏସି, ଗୁଟେ ନନଭେଜ୍ ବି ଆଏସି ଆଉ ଗୁଟେ ଭେଜ୍। ଏଟା ଭେଜ୍ ବାଲା ଆପା ମସଲା ଏ ତାର୍ ନାଁ। ଧନୁଯାତ୍ରା ବେଲେ ଏଟା ଘିନିଥିଲୁଁ, ଦୁଇ ପୁଡ଼ିଆ ବେଲେ ଅଛେ। ତ ଏଟା ନନଭେଜ୍‌ର ଏ, ଜାଣା ପଣସ୍, ଫୁଲକୁବି, ଜାଣା ବି ଚିପ୍ସ କରବ କିନି, ଇ ମସଲା ଟିକେ ଦେନେ ବେଲେ ବଢ଼ିଆ ହେସି, ପୁରା ଶୁଖା ହେସି। ଆଉ ଏଥି କିନି ସବୁ ମିଶିଥିସି, ନୁନ୍, ହଲ୍ଦି ସବୁ ଥିସି ଯେ, ମୁଇଁ ଫିର୍ ବି ନୁନ୍ ଟିକେ ଦେଇଛେଁ ହେଥି। ଆଉ ଏଟା ନନଭେଜ୍ ବାଲା ଏ, ଜାଣା ବି ଚିକେନ୍ ପକୋଡ଼ା କର କି ମାଛ ମୁଛା ବି ଛାନବ କିନି ବେଲେ ବଢ଼ିଆ ହେସି ଏଟା। ଆଉ ଏଟା ଆମେ ଘିନିଥିଲୁଁ। ତ ମୁଇଁ ଇନ ସବୁ ଟିକେ ଟିକେ ଦେଇନେଲି, ଆଉ ଏଟାକେ ମିକ୍ସ କରିନେମି। ତ ସବୁ ଦେଲି ବେଲେ ଟିକେ ଶୁଖା ବାଗିର୍ ହେଲା କିନି, ବେଲେ ମୁଇଁ ଇନ ପାଏନ୍ ଟିକେ ଦେଇନେମି। ଆଉ ପାଏନ୍ ଟିକେ ଦେଇକରି ଏଟାକେ ଭଲ୍ସେ ମିଶେଇ ନେମି, ଗୁଲି ନେମି। ଆଉ ମୁଇଁ କିନି ଇନ ଟିକେ ବେଶୀ ପାଏନ୍ ଦେଇନେଲି। ଆଉ ଇ ଚାମୁଚ୍ ଥି ଦେଖ ନ ଗୁଲି ମୁଇଁ ନାଇଁ ଜାନେ, ମୁଇଁ ନାଇଁ ଗୁଲି ପାରେ ବଏଲି ଆର୍ ହାତେ ଗୁଲି ନଉଛେଁ ଏଟା। ଆର୍ ହାତେ ଭଲ୍ସେ କରି ଏନ୍ତା ଗୁଲି ଦଉଛେଁ। ତ ଇନ ଟିକେ କିନି ମୋର୍ ପିଠଉ ଟିକେ ପତଲା ହେଇଗଲା, ପାଏନ୍ ଟିକେ ବେଶୀ ହେଇଗଲା। ବେଲେ ମୁଇଁ ଇନ ଆଉ ଟିକେ ଦେଇନେମି ଆରାରୁଟ୍ ପାଉଡର୍। ଆଉ କିନି ଏନ୍ତା କରି ଯଦି ପଣସ୍ ଚିପ୍ସ ଛାନଲେ ଆମର୍ ଖାଏସନ୍ ଘରର୍ ଲୁକେ, ଆଉ ତରକାରୀ କରବ ବେଲେ ଟିକେ ବେଶୀ ପସନ୍ଦ ନାଇଁ କରନ୍, ତ ମୁଇଁ ଏନ୍ତା କରସିଁ। ତ ଦେଖ, ଏଟା ଟିକେ ପେନ୍ ହେଇଗଲା ବେଲେ ମୁଇଁ ଇନ ଆରାରୁଟ୍ ପାଉଡର୍ ଟିକେ ଦେଇନେମି। ଆଉ ବେଲେ ବେଶୀ ବି ପେନ୍ ନାଇଁ କରବ କି ବେଶୀ ମୁଟା ନି, ଟିକେ ବେଶୀ ପେନ୍ ହେଇଗଲା ଇନ ବେଲେ ଆଉ ଟିକେ ଦେଇନେମି ଆରାରୁଟ୍ ପାଉଡର୍। ଆଉ ଚାଲ ଦେଖାମି ଆପଣମାନଙ୍କୁ ମୋର୍ ପଣସ୍ ଚିପ୍ସ କେନ୍ତା କରି ଛାନମି ଯେ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଲାଇକ୍ କରବ ଆଉ କମେଣ୍ଟ କରବ ଆପଣମାନେ। ଆଉ କିନି ଇନ ଦେଖ, ମୋର୍ ଭାତ୍ ହେଇଯାଇଥିଲାନ, ଆଉ ଇଟା ଦେଲ୍ ବି ସିଝେଇ ନେଇଥିଲି ନ, ଖାଲି ପଝିବାର୍ ବାକି ଥିଲା। ମୁଇଁ ଇଆଡ଼େ ପଣସ୍ ସିଝେଇଥିଲି କିନି, ବେଲେ ପଣସ୍ ସିଝି ସାରିଲେ ଦେଲ୍ ପଝିମି ବଏଲି। ଆଉ ଇନ ମୋର୍ ପଣସ୍ ସିଝିଗଲାନ ଦେଖ। ଆଉ ଇ ପଣସ୍‌କେ ମୁଇଁ ଛାନି ଆନ୍‌ଲି। ଆଉ ଇଥି ବୁଥି ବୁଥି କରି ପଣସ୍‌କେ ଛାନ୍‌ମି। ଇଆଡ଼େ ତେଲ୍ କଢ଼େଇ କିନି ମୁଇଁ ବସେଇ ନେଇଥିଲି, ତ ତେଲ୍ ବି ମୋର୍ ଗରମ୍ ହେଇଯାଇଛେନ। ଆଉ ଇଟା ମୁଇଁ ପଣସ୍ ମାନଙ୍କୁ ବୁଥି ବୁଥି ଦେଇ ନଉଛେଁ, ତେଲ୍ ଥି ଦେଇନେମି। ଏନ୍ତା ତ କରସୁଁ ଆମେ ପଣସ୍ ଚିପ୍ସ। ଆଉ ଏଟା ଦେଇ ନଉଛେଁ ମୁଇଁ ତେଲ୍ ଥି ଦେଖ। ଆଉ ଆପଣମାନେ କେନ୍ତା କେନ୍ତା କରି ରାନ୍ଧସନ୍ ଯେ ପ୍ଲିଜ୍ କମେଣ୍ଟ ଥି କହେବେ। ଆଉ ଆପଣମାନଙ୍କୁ ଆଉ କାଣା କାଣା ଦେଖବାର୍ ଅଛି ରେସିପି କାଣା, ମୁଇଁ ଯେନ୍ତା ରାନ୍ଧସି ଆପଣମାନଙ୍କୁ ଦେଖାମି, କହେବ ଆପଣମାନେ କମେଣ୍ଟ ଥି। ଆଉ ଇଟା ଦେଖ ପଣସ୍ ଚିପ୍ସ ବେଲେ କିନି ମଝି ମଝି ଟିକେ ପାତିଆ ଥି ହଲଉଥିବ ବେଲେ ନାଇଁ ଲଟ୍‌କେ। ବେଲେ ଇଟା ଟିକେ ଟିକେ ମୁଇଁ ଏନ୍ତା ଘାଣ୍ଟି ନଉଛେଁ। ଆଉ ଏନା ଛାନି ନେମି ପୁରା ଲାଲ୍ କରି। ଲାଲ୍ କରି ଛାନ୍‌ବ ବେଲେ କିନି ବଢ଼ିଆ ପୁରା କୁରୁମ୍ କୁରୁମ୍ କରସି ଖାଏବ ବେଲେ। ତ ମୁଇଁ ଏନା ମୋର୍ ପଣସ୍ ଚିପ୍ସ ଦେଖ ହେଇଗଲାନ, ଆଉ ଟିକେ ହେବା କଥା ନୁହି ହୁଇ ହେଇଯିବା। ଆଉ ଭଲ୍ ଲାଗ୍‌ସି ଏନ୍ତା କରବ ବେଲେ ପଣସ୍ ଚିପ୍ସ। ମତେ ତ ଜାଣା ବି ହଉ ଚିପ୍ସ କରବ କିନି ବେଲେ ଭଲ୍ ଲାଗ୍‌ସି, ପୁଟଲ୍ ହଉ କି ବେଙ୍ଗନ୍ ହଉ, ଜାଣା ବି ହଉ, ଆଉ ଦାଏଲ୍ ଟିକେ ହେଲେ ଖାଇନେବ। ଆଉ ତରକାରୀ ଫରକାରୀ ଟିକେ ହେତେ ଭଲ୍ ନାଇଁ ଲାଗେ ମତେ। ଆଉ ଇଟା ମୋର୍ ପଣସ୍ ଚିପ୍ସ ହେଇଗଲାନ ଦେଖ, ଅଲଗେଇ ନେସି ମୁଇଁ। ପୁରା ଲାଲ୍ କରି ଛାନି ନେଇଛେଁ। ଆଉ ହେ ଆପ୍ପା ମସଲା ପାଉଡର୍ ଦେବ କିନି ବେଲେ ପୁରା ଶୁଖା ହେସି ଦେଖ, ପୁରା ଶୁଖା ଖଡ଼ ଖଡ଼ ହେଇକରି ଆଏସି ଛାନବ ବେଲେ। ତ ଏନ ମୋର୍ ପଣସ୍ ଚିପ୍ସ ହେଲାନ ଦେଖ। ଆଉ କିନି ଆଜି ଆମର୍ ଘରକେ କିଏ ଆଇଛନ୍ ଯେ ଦେଖାମି। ଆଗ୍‌କେ ମୋର୍ ଭିଡିଓ ଥି କଣ୍ଟିନ୍ୟୁ ରହନ୍, ଦେଖାମି ଆପଣମାନଙ୍କୁ। ଆଉ ଲକି କେନ୍ତା ଚଢ଼ିଛେ, ଚାଲ ଟିକେ ଦେଖମା। କେନ୍ ଉପରକେ ଚଢ଼ିଛେ ଯେ ଇଟା। ଇଟା ଦେଖ, ଇଟା କିନି ସେ ବାକସ୍ ଉପରକେ ଚଢ଼ିକରି କେତେ ଉତ୍ପାତ୍ ହଉଛେ ଇଟା ଯେ ନାଇଁ କହନ। ଇଟା ଖରା ଛୁଟି ହେଲା ଦିନୁ ପୁରା ସବୁବେଲେ ମୋବାଇଲ୍ ମୋବାଇଲ୍ ବୋଲଛେ ଖାଲି। ଆଉ ଘରେ ଅଛେ କିନି ବେଲେ କେତନି ଉତ୍ପାତ୍ ହଉଛେ। ହେଲେ ଯେନ୍‌କେ ନାଇଁ ଯା ବୋଲବ ବେଲେ ସେନ୍‌କେ ଯାଉଛେ। ଆରେ କେନ୍ତା ମଲମଲଉଛେ ଦେଖ ନ, ଚଷମା ଧରିଛେ, ପିନ୍ଧୁଛେ ଆର୍ ଇଆଡ଼୍ ସିଆଡ଼୍ ହଉଛେ। ଆର୍ କିଏ ଗୁଟେ ଆସିଥିବେ ବେଲେ ନାଇଁ କହନ, ଜହ ଉତ୍ପାତ୍ ହେସି ତାହାକୁ ଦେଖିକରି। କହି ନାଇଁ ପାରବ କିନି ବେଲେ। ଆଉ ଇଟା ମୋର୍ ପଣସ୍ ଚିପ୍ସ ଛାନି ନେଲିନ। ତ ଆମର୍ ଘରକେ ଆଇଛନ୍ ଆମର୍ ଚିକି, ଆଉ ଇଟା ତାକର୍ ସାଙ୍ଗ ରିତୁ ଆଜିକା। ଆଉ ଆଜି କେନ୍‌କେ ଗୁଟେ ଯିବେ, ଆଉ ଫେର୍ ଆସ୍‌ବେ କାଲି ଆଡ଼େ। ଆପଣମାନଙ୍କୁ ପୁରା ଭଲ୍‌ସେ ଦେଖାମି ଭିଡିଓ ଥି। ଆଉ ଇଟା ଦେଖ, ଲକି କେନ୍ତା ରଡୁଥିଲା ଏଟା ଫୋନ୍ ଲାଗି। ଆଉ ଇଟା କିନି ମାମୁଁ ଘରେ ନେଇଛନ୍ ତୁନ୍ ଶାଗ୍ ଜାରିଙ୍ଗ୍ ନୁ। ବେଲେ କାଣା କାଣା ନେଇଛନ୍ ଯେ ଆପଣମାନଙ୍କୁ ଦେଖାମି, ଚାଲ ଭିଡିଓ ଥି। ଆଉ କିନି ଇ ମାମୁଁ ଘରେ ଯେଭେ ହେଲେ ପୁରା କେତେନି ତୁନ୍ ଶାଗ୍ ଏନ୍ ଦେସନ୍। ତାକର୍ ତାପନେ ଜଗାସନ୍ କହ ତ, ଆଉ କେତେ ତାକର୍ ଗାଁ ନ ବି କିଏ କିଏ କାଣା କାଣା ଜଗେଇଥିବେ କିନି ବେଲେ ମାଗି କରି ଏନ୍ ଦେସନ୍। ଖାଏବେ, ସହରେ ଅଛନ୍ କେନ ପାଏବେ ବଲିକରି ସବୁ ପ୍ରକାରଟା ଟିକେ ଟିକେ ଦେବେ ପୁରା। ଆଉ ଯେନ୍ ମାସେ ଯେନ୍‌ଟା ବାହାରୁଥିବା କିନି ପଠେଇ ଦେସନ୍। ସେ ମାମୁଁକେ ନାଇଁ ଦେଖାଲିନ ଭିଡିଓ ଥି, କେଭେ ଆସ୍‌ଲେ ଫେର୍ ଦେଖାମି। ଆଉ ମାଇଁକେ କହିଥିଲି ଆସ୍‌ବ ଗୋ ବଲି ଯେ, ତାପନେ ଏଥର ନାଇଁ ଯାଏନ, ଫେର୍ କେଭେ ଯିମି ବଏଲେ, ଆଉ ନାଇଁ ଆସି। ଆଉ ଇଟା ପଠେଇ ନେଇଛନ୍ ତୁନ୍ ଶାଗ୍, ଆମ୍, କାଣା କାଣା ମୁଇଁ ଦେଖଉଛେଁ ଚାଲ। ତ କିନି ଇନ ଶାଗ୍ କିନି ଗୁଟେ ମୁନା ଥି ଦେଇଥିଲେ ବେଲେ ସେ ଶାଗ୍ ଟିକେ ମେସି ଯାଇଥିଲା ବେଲେ ମୁଇଁ ଇନ ଶାଗ୍ ମାନଙ୍କୁ ଟିକେ ବାଛି ନଉଛେଁ। ଆଉ ଏଟା ଜହ୍ନି ବି ଦେଇଥିଲେ। ଆଉ ତାକର୍ ଗାଁ ନ ଏତେ ତୁନ୍ ଶାଗ୍ ଜଗାସନ୍ ଯେ ନାଇଁ କହନ, ପୁରା ଚାଷୀ ଗାଁ ଏ ହେଟା। ପୁରା ସବୁ ପ୍ରକାର ତୁନ୍ ଶାଗ୍ ପାଏବ ହେନ। ଆମ୍ ମାନେ ବି ପୁରା କିଡ଼ି କିଡ଼ିଟା। ଆଉ ଇଟା କିନି ଦେଇଥିଲେ କୁଲିର୍ ଶାଗ୍, ଆଉ ଇଟା କିନି ମୂଲା ଶାଗ୍ ଦେଇଛନ୍, ଆଉ ଇଟା ନଏଲ୍ତା ଶାଗ୍, ଆଉ ଇଟା ଜହ୍ନି, ଆଉ ଇଟା ଭେଣ୍ଡି, ସବୁ ଟିକେ ଟିକେ ଦେଇଛନ୍ ଦେଖ। ଆଉ ଇଟା ଆମ୍, ଇଟା କିନି କଞ୍ଚା ଆମ୍ ଏ, ଆଉ ଇ ଆମ୍ କେତେ ସ୍ୱାଦ୍ କରସି, ପୁରା କଞ୍ଚା ସୁଆଦି ଆମ୍ ଏ। ଛୋଟ୍ ଛୋଟ୍ ଦିଶୁଛେ ଲେକିନ୍ ବଢ଼ିଆ ଲାଗ୍‌ସି। ତ ଇଟା ପଣସ୍ ଗୁଟେ ବି ଦେଇଛନ୍, ଆଉ ମାଖନ୍ ଯୁଡ଼େ ଦେଇଛନ୍ ଇଟା ଦେଖ। ଏଟା ଲେତି ବି ଦେଇଛନ୍, ଆଉ ଇଟା କିନି ମଫଲି ବୀଜା ଦେଇଛନ୍, ଶାଗେ ଡାଲେ ଲଗାବ ବଲି। ଆଉ ଇଟା ବିରି, କଲା ବିରି। ଚକିଲ୍ ଚୁକଲା କରବ ବେଲେ କିନି ବିରି ବଢ଼ିଆ ଲାଗ୍ସି। ଦେଖ, କେତେଟେ ଦେଇଛନ୍ ଯେ ସେ ମାଇଁ। ତ ମୁଇଁ କିନି ପଣସ ଚିପ୍ସ ହେଇସାରଲା ମୋର୍। ଆଉ ଇନ ମୁଇଁ ଭାବଲି ଶାଗ୍ ଗୁଟେ ଜାଣା ହୋ ରାନ୍ଧମା ବୋଲି। ତ ମୋର୍ ଶାଶ୍ କହୁଥିଲେ କିନି ନଲତା ଶାଗ୍ ରାନ୍ଧମା ବୋଲି। ତ ମୁଇଁ ବଏଲି ନାଇଁ, ଇ ମୂଲା ଶାଗ୍କେ ରାନ୍ଧି ନଉ ଗୋ, କେଲକି ପାଚି ଯିବା ବଏଲି। ଏଟା ମୁଇଁ ମୂଲା ଶାଗ୍ ରାନ୍ଧି ନଉଛେଁ। ବେଙ୍ଗନ୍ ନାଇଁ ଥାଇ ବେଲେ କିନି ମାଖନ୍ ଆଉ ପାତଲ୍ଘଣ୍ଟା ଦେଇକରି ଇଟା ସିଝେଇଥିଲି ମୁଇଁ ମୂଲା ଶାଗ୍କେ। ଆଉ ଇଟା ମୋର୍ ମୂଲା ଶାଗ୍ ସିଝିଗଲାନ, ତ ମୁଇଁ ଇନ ଦେଇନଉଛେଁ ତେଲ୍ ଆଉ ମଫଲି ବେସାର୍ ଦେଇଛେଁ। ଆଉ ଅଧା ଲୋକ୍ କିନି ସୁର୍ଷୋ ବି ଦେଇକରି, ସୁର୍ଷୋ ଦେସନ୍ କତ ତେଲ୍ ଦେଇ ସାରଲେ କି, ବେଲେ ମୁଇଁ ନାଇଁ ଦେଇ, ଆମେ ତ ନାଇଁ ଦଉ ମୂଲା ଶାଗେ। ତ ଏଟା ମୁଇଁ ମଫଲି ବେସାର୍କେ ଟିକେ ଭଲ୍ସେ ଭାଜି ନେମି। ଆଉ ମୋର୍ ମୂଲା ଶାଗ୍ ବେଲେ ଅଧା ସିଝିଛେ, ଆଉ ଟିକେ ସିଝବା। ମୂଲା ଶାଗ୍ ସିଝାଲା ବେଲେ କିନି ନୁନ୍ ଦେଇ ନେଇଥିଲି। ବେଲେ ଇନ ମୋର୍ ମୁଫଲି ବେସାର୍ ହେଇଗଲା ବେଲେ ଇନ ମୁଇଁ ଦେଇନେଲି ଶାଗ୍କେ, ଆର୍ ଭଲ୍ସେ ଇଟାକେ ଛାଡ଼ିନେମା ସିଝବାର୍ ଲାଗି। ଟିକେ କେଞ୍ଚି କୁଚା ନେମା ମାଖନ୍କେ। ଆଉ ଇନ କିନି ଯେନ୍ ଆମ୍ ଆନିଥିଲି କଞ୍ଚା ସୁଆଦିଟା, ତ ମୋର୍ ଶାଶ୍ କିନି ଇନ ବୁତରେଇ ନେଇଥିଲେ, କାଟ ଦୁଇ ଚାରିଟା ଖାଏମା ବଏଲେ, ବେଲେ ମୁଇଁ ଇନ ଛାଞ୍ଚିକରି କାଟୁଛେଁ। ଆଉ ସେ ଟିକେ ସେ ଛାଲି କିନି କଷା ଲାଗ୍ସି, ଆର୍ ଇଟା ମାନେ କେତେ ବଢ଼ିଆ ଲାଗ୍ସି, ପୁରା ଆମ୍ ଖାଉଛେଁ କି କାଣା ଖାଉଛେଁ ବଲବ, ବଢ଼ିଆ ଲାଗ୍ସି। ତ ଇନ ମୁଇଁ ଛାଞ୍ଚି ଛାଞ୍ଚି କରି କିନି କାଟି ନଉଛେଁ। ଆଉ ନୁନ୍ ଟିକେ ମିର୍ଚା ଟିକେ ଦେଇ ନଉଛେଁ ଖାଏମା ବଏଲି। ଆର୍ ଇଆଡ଼େ ମୋର୍ ଶାଗ୍ ହେଇଯାଇଥିଲାନ, ବେଲେ ମୁଇଁ ଇଟାକେ ଅଲଗେଇ ନେସି। ଆଉ ମୋର୍ ରନ୍ଧା ବଢ଼ା ସର୍ଲା। ତ ଇନ ଆମେ ଶାଶ୍ ବହ ବସିକରି ଆମ୍ ଖାଉଛୁଁ। ତାପରେ ଏଟା କଥା ହଉଥିଲି ସେ ବଡ଼ମା ଘର୍ ସାଙ୍ଗେ। ତ ଇନ ଆମେ ଆମ୍ ଖାଉଛୁଁ। ସେ ବଡ଼ମାକେ ବି ଦେଇଥିଲି। ଆଉ ସେ ମାମା ତ ନାଇଁ ଆସିଥେନ ପୂଜା କରି କରି, ସେମାନଙ୍କୁ ତ 12 ବାଜସି, ଏଇଟା ଟାଇମ୍ 11:30 କି କେତେ ହଉଥିଲା। ତ ଆମେ ଇନ ବସିକରି ଖାଉଛୁଁ ଆମ୍। ଆଉ ଚାଲ ଦେଖମା, ଉପରକେ ଯାଇଛେଁ। ଏଇଟା ମୁଇଁ କପଡ଼ା ଶୁଖେଇଥିଲି ବେଲେ କିନି କପଡ଼ା ଟିକେ ଆନି ଆସି ବୋଲି ଗଲିଟା। ଆଉ ଏଇଟା ଦେଖ, ଆଚାର୍ କରିଛନ୍ ମୋର୍ ଶାଶ୍। ବେଲେ ନୁହେଁ ହୁଏ କହ ତ, ଏଇଟା କାଟି କରି କାଣା କାଣା କରିଛନ୍ ଯେ, ଆଉ କେନ୍ତା କରି ଆଚାର୍ କରିଛନ୍ ଯେ ଆପଣମାନଙ୍କୁ ଦିନେ କହେମି। ଆଉ ଏଇଟା ଦେଖ, ଲକି ଖାଲି ଯେତେବେଲେ ଦେଖ ଖାଲି ମୋବାଇଲ୍ ଦେ, ମୋବାଇଲ୍ ଦେ ବୋଲି ମତେ ପାଗଲ୍ କରିନଉଛି। ଏଇଟା ଉପରକେ ଯାଇକରି କିନି ମୋବାଇଲ୍ ଦେବୁ କି ଇଟା ଫିକ୍ମି, ଇଟା ଫିକ୍ମି ବୋଲଛି ମତେ ଏଟା। ହ୍ୟାଲୋ, ଏଇଟା ଆମେ ଯାଉଛୁଁ ବାରି ଆଡ଼କେ। ବେଲ୍ ବୁଡ଼ଲାନ, ହେଲେ ବୁଲି ଆସୁଁ ବେଲୁ। ଆଗକେ ଲକିର୍ ବାପା ଅଛନ୍। ଚାଲ ଦେଖାମି ବେର୍। କେତେ ଦିନର୍ ବାଦ୍ ଆଉଛେ ଏଇଟା ମୁଇଁ ବେର୍କେ। ଡେଗି ଡେଗି ହେବ ଏଇଟା। ଆସିଲୁ ଆମେ ବେର୍। କେନ୍ଟା ସିଢ଼ି ଏ? କେନ୍ଟା ସିଢ଼ି? ଇଟା ସିଢ଼ି ବୋଲଛ? ହେଟା କାଏଁ ସିଢ଼ିଟି ଅଛି? ଦେଖ, ଲକିର୍ ବାପା ବି କେତେ ଦିନୁ ତାପରେ ବେର୍କେ ଆଇସନ୍ ବୁଲି। ଭଲ୍ ଲାଗୁଛେ। ପାଏନ୍ ପୁନା ବର୍ଷିଛେ ଯେ ଟିକେ ଟିକେ ଭଲ୍ ଦିଶଛେ। ହେଟା ଘିଚିକରି ଜାଲ୍ଲେ ହେବା। ସେମିଡ଼ି ହେଟା ଶୁଖି ଯାଇଛେ। ଲକିର୍ ବାପା କାଣା ହେ ଦେଖୁଛନ୍। ଏ ମାଜା ଡେହି ଗୁଟେ ଭାଙ୍ଗି ଯାଇଛେ, ଦେଖ, ଧୁକା ଥି ଇହାଦେ। ଛୋଟ୍ଟା ଗୁଟେ। ଇସ୍, ବଢ଼ିଆ ହେଇଛେ। ଭଲ୍ ଲାଗୁଛେ। ଖାଲି ଟିକେ ଧୁକତା ବେଲେ ଭଲ୍ ଲାଗତା। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ଜାଦା ସେ ଜାଦା ସେୟାର କରବେ। ଆପଣମାନଙ୍କୁ ମୁଇଁ ଆଗକେ ଦେଖାମି ଭିଡ଼ିଓ, ଭଲ୍ ଭଲ୍ଟା ଆନମି ଭିଡ଼ିଓ, ଭଲ୍ ଲାଗ୍ବା ଆପଣମାନଙ୍କୁ ଦେଖବାର୍ ଲାଗି। ଦେଖ, କିନି ହଲଦିଆ ମନ୍ଦାର ଫୁଲ୍ କେନ୍ ଫୁଟବା। ଇ ମନ୍ଦାର ବଢ଼ିଆ ଦିଶଛି ପୁରା। ମୁନଗା ଶାଗ୍ ବି କେତେ ହେଇଛେ ଦେଖ। କେଲ୍ ପରଦିନ ତୁଲଲେ ହେତା। ମାଜା ଖାଇବ କେଁ ଗୋ? ମାଜା ଗୁଟେ। ଟିକେ ଦେଇଛି, ଖାଇବ ବେଲେ ତୁଲ। ନାଇଁ ଖ। ହଁ, ଆମ୍ ଫଲିଛେ, ଆମ୍ କେଡ଼ି କେଡ଼ି ହେଲାନ ଦେଖେଇ ନଉଛେଁ ରହ। ହେଲେ ଆମ୍ ତ, ଇ ଆମ୍ ବୋଲଛ? ଇ ଆମ୍ କିନି ଟିକେ ସେନ୍ତା ଖଟା ଲାଗୁଛେ। ପାଚଲେ କେନ୍ତା ଲାଗ୍ବା ଯେ କିଜାନେ। ଲକିର୍ ବାବା ସାର୍ଟ ନାଇଁ ପିନ୍ଧି କରିଆଟେ ବି ଧରିଛନ୍। ଆର୍ ଦେଖ ଆମ୍ କେଡ଼ି କେଡ଼ି ହେଇଛେ ଯେ। ଏଡ଼କି ଏଡ଼କି ହଉଛେ, ବଢ଼ବାର୍ ତ ନାଇଁ, ବଢ଼ବା କି କେନ୍ତା ହେବା ଯେ? ନାଇଁ ବଢ଼ବାର୍, ବଢ଼ବାର୍ ଥିଲେ ବଢ଼ତା ନ। ନାଇଁ, ନାଇଁ, ହେଡ଼କି ହେବା ସେ ତ ପାଚି ଯିବା। ଜହ ଆମ୍ ନାଇଁ ହେସି କେଁ? ହେଁ? କି ଝଡ଼ିଗଲା? ନାଇଁ, ଇଟା ପହଲା ଥର ଆମ୍ ହେଇଛେ ବେଲକି କମ୍ ନାଇଁ ଆସେ କେଁ? ଆମ୍ କମ୍ ହେଇଛେ, 10-20ଟା ହେଇଥିବା। ପାଚଲେ ଜନା ଯିବା। ଖରା ହେତେ ଦୁକା ଗଡ୍ଡି ହେଲା ବି ଦେଖ ତ ଆମର୍ ଆମ୍ ଗୁଠେ ନା ପଡ଼ି ଯେ। ଉପରେ ନାଇଁ, ତଲେ ତଲେ। ତମର୍ ଭିଡିଓ ଏତେ ଥିଲା, ଆପଣମାନଙ୍କୁ ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ। ବାଏ।